ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ସକାଲ ସକାଲ ଟାଇମ୍ ଏ, ଆଉ କ୍ରିସ୍ ଇଟା ଶୁଇକରି ଉଠଲା, ବ୍ରସ୍ ବ୍ରୁସା କରି କରି ଇଟା ଗୁରସ୍ ବିସ୍କୁଟ ଖାଇ ସାରିକରି ପାଠ ପଢୁଛେ। ତ ମୁଇଁ ଭାବଲି ଟିକେ ମୋର୍ ବେଟା ପଢୁଛେ ବେଲେ ମୁଇଁ ଟିକେ ସୁଟିଂ କରିଦେସିଁ ବୋଲିକରି। ଆଉ ଇଟା ମୁଇଁ ଆପଣମାନେ ଖାଲି ଦେଖିବେ ବୋଲି ସୁଟିଂ ନି କରି, ବେଲେ ମୋର୍ ଲାଗି ବି ମୋର୍ କ୍ରିସ୍ ନି ଥିଲା ବେଲେ ମୁଇଁ ଦେଖି ପାରସି, ମତେ ଭଲ୍ ଲାଗ୍ସି, ଖୁସ୍ ଲାଗ୍ସି ତାର୍ ଆକ୍ଟିଭିଟିଜ୍ ମାନେ ଦେଖଲେ ବେଲେ, ହେଥିର୍ ଲାଗି ମୁଇଁ ଇଟା ସୁଟ୍ କରିଛେଁ। ଆଉ ଦେଖୁନ୍, ଇଟା ଡାଏରୀ ଦେଇଛେଁ ମୁଇଁ, ଡାଏରୀରେ ଲେଖୁଛେ ସବୁ। ଇଟା ତାର୍ କମ୍ପ୍ୟୁଟର ବୁକ୍ ଏ, କମ୍ପ୍ୟୁଟର ବୁକ୍। ତାହାକେ କମ୍ପ୍ୟୁଟର ବହୁତ ପସନ୍ଦ, ତାର୍ ଫେଭରାଇଟ୍ ସବଜେକ୍ଟ ଏ। ତ ପ୍ରାୟ ମା, ମୁଇଁ କମ୍ପ୍ୟୁଟର ପଢ଼ମି ବୋଲସି। ତ ଠିକ୍ ଅଛେ ବଏଲି, ମୁଇଁ ଇଟା ବାହାର କରିକରି ବୁକ୍‌ରୁ ଲେଖୁଛେ। ଦେଖୁନ୍, କ୍ୱେଶ୍ଚନ୍ ପଢୁଛେ, କ୍ୱେଶ୍ଚନ୍‌ର ଆନ୍ସର୍ ଲେଖୁଛେ ହେଟା ଡାଏରୀରେ। ତ ହସୁଥିଲା ହେଟା ଦେଖୁନ୍, ଶୁଇକରି ଉଠିଛେ ତ ଇହାଦେ, ସକାଲ ସକାଲେ, ହେଥିର୍ ଲାଗି ଟିକେ ହେନ୍ତା ଅଲସୁଆ ଟାଇପ୍‌ର ହଉଛେ। ନିଜେ ନିଜେ ପଢ଼ସି ଫ୍ରେଣ୍ଡ ମାନେ, ବଢ଼ିଆ ପଢ଼ସି। ଦେଖୁନ୍, ତାର୍ ଅକ୍ଷର କେତେ ସୁନ୍ଦର ବି ହଉଛେ। ଭଲ୍ ପଢ଼ାପୁଢ଼ି କରସି ମୋର୍ ବେଟା। ଆଉ ହେତିଲେ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବଏଲି। ଆଉ ଇଟା ମୁଇଁ ବି ଦେଖିପାରମି, କ୍ରିସ୍ ଯେତେବେଲେ ମୋର୍ ପାଖେ ନି ଥିବା ବେଲେ, ହେଥିର୍ ଲାଗି ମୁଇଁ ସୁଟ୍ କରିଛେଁ। ଆଉ ମତେ ବହୁତ ଖୁସ୍ ଲାଗ୍ସି, ମୋର୍ ବେଟାର୍ ଭିଡ଼ିଓ ମାନେ ମୁଇଁ ନିଜେ ବି ଦେଖ୍ସି, ହେଥିର୍ ଲାଗି ଇଟା ମୋର୍ ଲାଗି ଇମ୍ପୋର୍ଟାଣ୍ଟ ଏ ବୋଲୁନ୍ ତ ଖୁସ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି ବୋଲି ଭାବଲି। ଆଉ ଦେଖୁନ୍, ମୋର୍ ବେଟା କେନ୍ତା ପାଠ ପଢୁଛେ, ଆପଣମାନେ ଆଉ ଭିଡ଼ିଓ ଏନ୍ଜୟ କରୁନ୍। Hello friends, good morning. ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଖୁସ୍ ଅଛେଁ। ଆଉ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଖୁସ୍ ଥିବେ। ଆଉ ଆଜି ଆମେ ଲିମ୍ ଫୁଲ୍‌ର ଗୁଟେ ରେସିପି ବନାମା। ତ ଦେଖମା ଆମେ, ମୁଇଁ କେନ୍ତା କରି ବନଉଛେଁ ଯେ ଲିମ୍ ଫୁଲ୍‌ର ଆଲୁ ପକେଇକରି ବନାମା ଆମେ, ଭଲ୍ ଲାଗ୍ସି। ମାନେ ଗଏଁଠ୍ କୁବି ଏ ମୁଇଁ ଛାଞ୍ଚି ଛୁଞ୍ଚା କରି ଧୁଇ ଦେଇଛେଁ। ଆଜି ଗଏଁଠ୍ କୁବିର ଆଉ ଗୁଟେ ଟାଇପ୍‌ର ରେସିପି ସେୟାର କର୍ମା ଆମେ। ଆର୍ ଗଏଁଠ୍ କୁବି ବନାମା। ଆଉ ଇଟା ଦେଖୁନ୍, ପଣସ୍ ଏ, ପଣସ୍ ମୁଇଁ ହଲ୍ଦି ଟିକେ ଆଉ ନୁନ୍ ଟିକେ ଦେଇକରି ଇଟା ସିଝେଇ ଦେଇଛେଁ। ପଣସ୍‌ର ଭଜା ବନାମା ଆମେ ଆଜି। ଆଉ ସିଝେଇ ଦେଇଛେଁ। ଆଉ ଇଆଡ଼େ ଦେଖମା ଟିକେ ଆମେ ଇଟା। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଲିମ୍ ଫୁଲ୍ ଏ, ବେହେରା ଆଜ୍ଞା ଲିମ୍ ଫୁଲ୍ ଟିକେ ଆନବ ହୋ ବୋଲିଥିନି ଯେ ଇଟା ଲିମ୍ ଫୁଲ୍ ଏନ୍ ଦେଇଛନ୍। ଦେଖମା। ଇଟା ଦେଖୁନ୍, ଲିମ୍ ଫୁଲ୍ ଏ, ପୁରା ସୁନ୍ଦର କରି ଏନ୍ ଦେଇଛନ୍ ନା, ଆଉ ଟିକେ ଟିକେ ସଫା କରିଦେମା ଇଟାକେ। ଦେଖୁନ୍, ଆନବ ଟିକେ ବୋଲିଥିନି। ଇଟା ଏତ୍କି ଲିମ୍ ଫୁଲ୍‌ରେ ଆମେ ତିନ୍ ଚାରିଟା ରେସିପି ବନାମା। ଆଜି ଏତ୍କି ଟିକେ ଟିକେ ଆଡ଼୍ କର୍ମା ଆମେ। ଜହ କଲେ ପିତା ଲାଗ୍ବା, ଆପଣମାନେ ଜାନିଛନ୍, ଆଉ ମତେ ଜହ ପିତା ମୁଁ ବି ଭଲ୍ ନି ଲାଗେ। ଆଉ ଇଟା ବାଇଗନ୍ ଗୁଟେ ବାହାର କରିଛେଁ, ଦେଖୁନ୍, ଆଉ ଆଲୁ ଟିକେ ପକାମା, ଆଉ ଟମାଟୋ ହେଟା ଆର୍ ବାହାର କର୍ମି ତାହେଲେ, ମୁଇଁ ନି ବାହାର କରବାର୍ ତାହେଲେ। ଇଟା କଞ୍ଚା ମିର୍ଚା, ଟମାଟୋ ସବୁ ବାହାର କର୍ମା, ଅଧା ଅଧା ଇଟା ବାହାର କରିଦେଇଛେଁ, ଟମାଟୋ ଟିକେ ଆର୍ ବାହାର କର୍ମା, ଆଉ ବନାମା ଆମର୍ ରେସିପି। ଦେଖମା ଆମେ, ମୁଇଁ ହେ ଆମର୍ ଗଏଁଠ୍ କୁବିକେ କଟାକୁଟି କରିଦେସି। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ସୁର୍ଷୋ ତେଲ୍ ଦେଇଛେଁ। ସୁର୍ଷୋ ତେଲ୍‌ରେ ଟିକେ ସୁର୍ଷୋ, ଜିରା, ଶୁଖା ମିର୍ଚା ଦେଇ ଦେଇଛେଁ ତଡ଼କା। ଆର୍ ଇଟା ପିଆଜ୍ ଏ, ଚୁନ୍ ଚୁନ୍ କରି ପିଆଜ୍ ଟିକେ ବି କାଟି ଦେଇଛେଁ। ତାର୍ ସାଙ୍ଗେ ହେଟା କଞ୍ଚା ମିର୍ଚା ବି କାଟିଛେଁ ଦେଖୁନ୍। ଆଉ ଆମର୍ ୱାଇଟ୍ କୁବିକେ ହେନ୍ତା ଲମ୍ବା ଲମ୍ବା କରି ଆଲୁ ଯେନ୍ତା କାଟସନ୍ ହେନ୍ତା କାଟି ଦେଇଛେଁ। ଆଲୁ ଭୁଜିଆ ଯେନ୍ତା ବନାସନ୍ ହେନ୍ତା ବନାମା ଫ୍ରେଣ୍ଡ ମାନେ। ଇଟା ବି ଭଲ୍ ଲାଗ୍ସି, ସିମ୍ପଲ୍ ହେଇକରି ଟେଷ୍ଟି ଲାଗ୍ସି। କେବେ କେବେ ଆପଣମାନେ ଟ୍ରାଏ କରବେ ଆପଣମାନକର୍ ପାଖେ ଥିଲେ। ଆଉ ହେଟା ସ୍ୱାଦ ଅନୁସାର ନୁନ୍ ପକେଇଦେମା, ହଲ୍ଦି ପକେଇଦେମା, ଭଲସେ ମିଶେଇଦେମା ଆଉ ଢାବି ଢାବି କରି ଭାଜିଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ୱାଇଟ୍ କୁବିର ଭଜା ରେଡ଼ି ହେଇଗଲା। ଦେଖୁନ୍ କେତେ ବଢ଼ିଆ ହେଇଛେ, ସୁନ୍ଦର ଦିଶୁଛେ। ଆଉ ଟିକେ ଏତ୍କିରିଆ ଟିକେ ଭଲ୍ କରି ଭାଜଲେ ବେହେରା ଆଜ୍ଞାକେ ପସନ୍ଦ ଲାଗ୍ସି। ତ ଇଟା ହେଇଗଲାନ, କାଢ଼ିଦେମା। ତାପରେ ଆମେ ଆମର୍ ଲିମ୍ଫୁଲ୍ ବନାମା, ଦେଖମା ଆମେ। ଇଟା କାଢ଼ି ଦେସି ମୁଇଁ। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ବଡ଼ି ଟିକେ ଭାଜି ଦଉଛେଁ। ଇଟା ବଡ଼ି ଦେଇ ଦେଇଛେଁ। ଦେଖୁନ୍, ଇହାଦେ ଟିକେ ଟିକେ ଲାଲ୍ ହଉଛେ ନ, ଉଲ୍ଟେଇ ଦେମା ଆମେ ଆମର୍ ବଡ଼ି ମାନକୁ। କମ୍ ବଡ଼ି ଭାଜୁଛେଁ ମୁଇଁ, ଆମେ କମ୍ ବନାମା ତ ହେଥିର୍ ଲାଗି। ଆପଣମାନେ ଜହ ବନାବେ ବେଲେ ଆଉ ଟିକେ ବଡ଼ି ଆଡ଼୍ କଲେ ବି ଚଲବା। ଆଉ ବଡ଼ି ଭାଜି ସାରଲା ପରେ ମୁଇଁ ଇଟା ଦେଖୁନ୍ ପଣସ୍, ଆମର୍ ପଣସ୍କେ ଛାନି ଦେଇଥିନା ଆମେ, ସିଝେଇଥିଲା ଯେ। ଇଥି ଇଟା ଆରାରୁଟ୍ ପାଉଡର ଟିକେ, ହଲ୍ଦି ପାଉଡର ଟିକେ, ନୁନ୍ ଟିକେ, ମିର୍ଚା ପାଉଡର ଟିକେ ଆଉ ମସଲା ମୁସଲି ଟିକେ ସାନି ଦେଇଛେଁ। ଭାଜମା, ତାପରେ ଆମେ ଗୁଲେଇ ଦେମା ଆରୁ। କାଏଁ କରୁଛୁ ବିଟ୍ଟୁ? ଗୁଡ୍ ମର୍ଣ୍ଣିଂ ବୋଲ ଦେ। ହେଲୋ ବୋଲ ଦେ। ଭଲସେ କହିଦେ। ବସ୍ ବେଟା, ବସିକରି ବସ। ହଁ, ଗୁଡ୍ ମର୍ଣ୍ଣିଂ, ହେଲୋ ଫ୍ରେଣ୍ଡ, କେନ୍ତା ଅଛ ବୋଲ ଦେ। ମୁହଁକେ ଠିକ୍ କର। କାଣା ଦେଖୁଛୁ? ହେନ୍ତା କେ? ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ବଡ଼ି ଭଜା ହେଇଗଲାନ, କାଢ଼ିଦେମା ଇହାଦେ, ଆର୍ ପଣସ୍ ଭଜା ବସେଇଦେମା ଆମେ। ଏଇରେ ଦେଖୁନ୍ ଫ୍ରେଣ୍ଡ ମାନେ, ସବୁ ସାନି କରି ମୁଇଁ ଭଜା ବସେଇ ଦେଇଛେଁ। ଆଉ ଇଟା ହଉ ଲାଲ୍ କରି, ତାପରେ ବନାମା ଆମେ ଲିମ୍ଫୁଲ୍ ଆମର୍। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଭଜା କେନ୍ତା ପୁରା କ୍ରିସ୍ପି ଲାଲ୍ ଲାଲ୍ ହଉଛେ ନ। ଇଆଡ଼ରଟା ବି ଉଲ୍ଟେଇ ଦେମା ଆମେ। ହିଆଡ଼ରଟା ମୁଇଁ ଉଲ୍ଟେଇ ଦେନି ନ। ସବୁ ଏନ୍ତା ଲାଲ୍ ଲାଲ୍ କରି ଦୁହି ଆଡ଼େ ପୁରା ଭାଜି ଦେମା। ଦେଖୁନ୍ କେତେ ବଢ଼ିଆ ହଉଛେ। ଏନ୍ତା ଭଲ୍ କରି ଭାଜବେ। ଇଟାକେ ଆପଣମାନେ ଛାନି ବି ପାରବେ ଯେ, ମୁଇଁ ନି ଛାନି ନ। ଆପଣମାନଙ୍କର ଇଚ୍ଛା, ଆପଣମାନେ ଛାନଲେ ବି ହେବା। ମୁଇଁ ଏନ୍ତା ଭାଜି ଦଉଛେଁ, ଏଇଟା ବି ଟେଷ୍ଟି ଲାଗ୍ସି, ପୁରା ସୁନ୍ଦର କ୍ରିସ୍ପି କରି ଭାଜି ଦେବେ। ଦେଖୁନ୍ ଭଜା ହଉଛେ ନ। କେତେ ବଢ଼ିଆ ହେଇଛେ ଦେଖୁନ୍। ଏଦେ ଦେଖୁନ୍ ଆମର୍ ଲିମ୍ଫୁଲ୍, ଇଟା ଆମେ ବେଶୀ ନି ନଉ, ମୁଇଁ କମ୍ ନେମି, ପୁରା ଟିକେ ନ ଏତ୍କି ନ ପକାମି। ବେଶୀ ପକାଲେ ପିତା ଲାଗ୍ବା ବେଲେ ଟିକେ ଟିକେ ୟୁଜ୍ କର୍ମା ଆମେ, ଆଉ ତିନ୍ ଚାର୍ଟା ଆଇଟମ୍ ବନାମା। ଅଲଗା ଅଲଗା ଦିନେ, ଏକା ସାଙ୍ଗେ ଦିନେକେ ନି ବନଉ। ଇତାର୍ ଇ ଡେମ୍ଫ ମାନେ ଟିକେ କାଢ଼ିଦେମା, ଇଟା ମାନେ ନି ପକଉନ୍। ଆଉ ବାକି ଆପଣମାନେ ଦେଖୁନ୍, ଏତ୍କି ପକାମା ନା ଆମେ, ବେଶୀ ନି ପକଉ, ପିତା ଲାଗ୍ସି। ଇଟାକେ ଆପଣମାନେ ସିଝେଇ ବି ପାରବେ, ପହେଲା ସିଝେଇ ଦେବେ, ତାପରେ ବନାବେ। ବାକି ମୁଇଁ ନି ସିଝେଇକିରି ବନାମି, ସିଝେଇ ଦେଲେ ତାର୍ ପାଣି ପଲେଇଗଲେ ଟିକେ କମ୍ ପିତା ଲାଗ୍ସି। ବାକି ଖାଏମା ତ ପୁରା ପିତା ଖାଏମା, ପୁରା ଲିମ୍ଫୁଲ୍ର ଟେଷ୍ଟ ଆସ୍ବା। ତ ଠିକ୍ ଅଛେ, ଚାଲୁନ୍ ବନାମା ଆମେ। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ସବୁ ରେଡ଼ି କରିଦେଇଛେଁ ମୁଇଁ। ଇଟା ବଡ଼ି ଭାଜି ଦେଇଛେଁ, ଇଟା ଆଲୁ ଦେଖୁନ୍ କୁଟକୁଟି କରି କାଟି ଦେଇଛେଁ, ପିଆଜ କାଟି ଦେଇଛେଁ, କଞ୍ଚା ମିର୍ଚା, ଲେସୁନ୍ ଆଉ ଟମାଟୋ ଟିକେ ବେଶୀ ପକାମା ଆମେ। ଆର୍ ବାଇଗନ୍ ଗୁଟେ କାଟ୍ମା, ମୁଇଁ ବାଇଗନ୍ ନି କାଟବାର୍ ତାଲି। ଆର୍ ଦେଖୁନ୍, ଇଟା ବାହାର କରିକିରି ବାଇଗନ୍ଟେ ରଖିଛେଁ, ଇଟା କାଟିଦେମି, ତାପରେ ଦେଖମା ଆମେ। ଆମର୍ ପଣସ୍ ଭଜା ତ ହଉଛେ ନ, ତାପରେ କଢ଼େଇ ବସାମା ଆମେ। ଦେଖୁନ୍। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ବାଇଗନ୍କେ କାଟି ଦଉଛେଁ। ଟିକ୍ ଟିକ୍ କରି ଟିକେ କାଟ୍ମା, ଛୋଟ୍ ଛୋଟ୍ କରି ବାଇଗନ୍। ଭଲ୍ ଲାଗ୍ସି ଏନ୍ତା ଆଲୁ, ବାଇଗନ୍, ଟମାଟୋ, ବଡ଼ି, ଲିମ୍ଫୁଲ୍ ପକେଇକିରି ବନାଲେ। ଆଉ ପିତା ତ ଦିହର୍ ଲାଗି ଭଲ୍ ଏ, ହେଥିର୍ ଲାଗି ଆଉ ବନାବେ। ଏନ୍ତା ଦେଖୁନ୍, ଲିମ୍ଫୁଲ୍କେ ପୁରା ବାଛି ଦେଇଛେଁ ମୁଇଁ ଟିକ୍ ଟିକ୍ କରି। ଆପଣମାନେ ବି ବାଛି ଦେବେ ଏନ୍ତା ବେଲେ ଭଲ୍ ଲାଗ୍ସି। ଆଉ ଏଟାକେ ଭଲସେ ଧୁଇମା ଆମେ, ଦୁଇ ପୁର୍ ଧୁଇମା, ଦୁଇ ତିନ୍ ପୁର୍, ତାପରେ ବନାମା। ଆମର୍ ପଣସ୍ ଭଜା ହେଇଗଲାନ। ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ପଣସ୍ ଭଜା ହେଇଗଲା କେ ମୁଇଁ ଇଟା କଢ଼େଇ ବସେଇ ଦଉଛେଁ। ଇଥିରେ ଆମେ ଆମର୍ ସେ ଯେନ୍ ଗଏଁଟ୍ କୁବିର ଭୁଜିଆ ବନେଇଥିନା, ହେଥିର୍ ଲାଗି କଢ଼େଇ ଟିକେ ଟିକେ ସୁର୍ଷୋ ସୁର୍ଷା ଲାଗିଛେ ଦେଖୁନ୍। ଆଉ ଇଟା ତେଲ୍ ଦେଇଦେନା, ରିଫାଇନ୍ ତେଲ୍ ଏ, ତାପରେ ସୁର୍ଷୋ ଟିକେ ପକେଇଦେନି ମୁଇଁ ହେଟା। ଆଉ ଇଟା ଦେଖୁନ୍, ଆମର୍ ଆଲୁ, ପିଆଜ୍, ଲେସୁନ୍ ଆଉ କଞ୍ଚା ମିର୍ଚା ସବୁ ପକେଇଦେନା ଏକା ସାଙ୍ଗେ, ଟିକେ ଭାଜିଦେମା ସବୁ। ଏକା ସାଙ୍ଗେ ପକେଇକିରି ଭାଜିଦେଲେ ବି ହେସି, ହେଥିର୍ ଲାଗି ମୁଇଁ ଇଟା ସବୁ ଏକା ସାଙ୍ଗେ ପକେଇ ଦଉଛେଁ। ଆଉ ବାଇଗନ୍ ହେଟା ଅଧା କାଟିଥିନି, ତ ଆଉ ଟିକେ ଇଟା କାଟି ଦଉଛେଁ, ସରିଯିବା ଏନ୍ତା ରାନ୍ଧି ରାନ୍ଧି କରି। ଏ ବେଟା, ବାବୁ, ଚା ହଲ୍ଦି ଟିକେ ପକେଇଦେମା, ଯେତେ ଆପଣମାନେ ଚାହେଁବେ। ମୁଇଁ ଇଟା ଅଧା ଚାମଚ ବାଗିର୍ ପକେଇ ଦେଇଛେଁ। ଆଉ ନୁନ୍ ପକାମା ସ୍ୱାଦ ଅନୁସାରେ। ତାପରେ ଇଟା ନୁନ୍ ନୁନା ହଲ୍ଦି ପକେଇକିରି ତାପରେ ଆମର୍ ବାଇଗନ୍‌କେ ପକେଇଦେମା ଫ୍ରେଣ୍ଡମାନେ। ଆଉ ବାଇଗନ୍ ପକେଇକିରି ଢାବମା, ଢାବି ଢାବି କରି ଇଟା ବି ସବୁ ଭାଜିଦେମା ଭଲ୍ କରି, ପାଏନ୍ ପୁନା ନି ଦେବେ ଇଥି। ଆଉ ଟମାଟୋ ପକାଲେ ପାଏନ୍ ବାହାରସି ନ, ଆଉ ନୁନ୍ ପକାଲେ ବି ତ ସବୁ ପନିପରିବାନୁ ପାଏନ୍ ରିଲିଜ୍ ହେସି। ଇଟା ମୁଇଁ ଟେକି କରି ଦେଖେଇ ଦଉଛେଁ, ଦେଖୁନ୍ ଆପଣମାନେ କେନ୍ତା ଦିଶୁଛେ ଯେ। ଆଉ ଇଟା ଢାବି ଦେଇଛେଁ, ଦେଖୁନ୍ ଇଟା ହେଇଗଲାନ। ଇହାଦେ ଆମର୍ ବାଇଗନ୍ ସିଝି ଗଲାନ ବେଲେ ଲିମ୍ ଫୁଲ୍ ପକେଇଦେମା ଆମେ। ଲିମ୍ ଫୁଲ୍ ପକେଇଦେମା, ଫେର୍ ଢାବି କରି ଭାଜିଦେମା। ଦେଖୁନ୍, ଟମାଟୋ ପକେଇଦେନି। ଲିମ୍ ଫୁଲ୍ ପକାଲା ପରେ ଟମାଟୋ ବି ଟିକେ ସିଝି ଯିବା କିନି ତାର୍ ସାଙ୍ଗେ, ଏକା ସାଙ୍ଗେ ଲିମ୍ ଫୁଲ୍, ଟମାଟୋ ସବୁ ପକେଇଦେମା। ତାପରେ ଢାବି ଦେମା। ଢାବି ଦେମା ବେଲେ ସିଝି ଯିବା। ସିଝବାର୍ ତକ୍ ଦେଖୁନ୍ କେତେ ସୁନ୍ଦର ଦିଶୁଛେ, ପୁରା ୟମ୍ମି ଦିଶୁଛେ। ଆଉ 5-10 ମିନିଟ୍ ଢାବଲା ପରେ ମଝିରେ ମଝିରେ ଟିକେ ଚେକ୍ କରି ଦଉଥିବେ, ବାଇ ଚାନ୍ସ ତଲି ତୁଲା ଲାଗିଯିବା ବୋଲି। ଦେଖୁନ୍, ଆମରଟା ପୁରା ସିଝି ଗଲାନ ଆଉ କେତେ ଜୁସି ଜୁସି କେନ୍ତା ମସ୍ତ ହେଇଛେ ଦେଖୁନ୍। ପାଏନ୍ ପୁନା ମୁଇଁ ଟିକେ ବି ନି ଦେଇ। ହେ ଆମର୍ ବାଇଗନ୍‌ନୁ ଟିକେ, ଟମାଟୋରୁ ପାଏନ୍ ଟିକେ ଟିକେ ବାହାରସି ନ। ଆଉ ଇଟା ଦେଖୁନ୍, ଡେରି ହେଇଥିଲା ନ ବେଲେ କପଡ଼ା ଲତା ଶୁଖିଥିଲା ନ ବେଲେ ମୁଇଁ ସବୁ କପଡ଼ା ଲତା ଆନି ପକାନି। ଆମର୍ କ୍ରିସ୍ ଏଟା କାର୍ଟୁନ୍ ଦେଖୁଛେ। ବହି ପତର ବାହାର କର୍ ରେ ବେଟା, ପଢ଼ାପୁଢ଼ି ଆଉ ଟିକେ କର୍ମା ବଲଛେଁ ଯେ ଇଟା ମୋର୍ ବେଟା ପଢ଼ାପୁଢ଼ି କରବାର୍ ତାର୍ ମନ୍ ନି ନ। ସକାଲୁ ବହୁତ ଟାଇମ୍ ପଢ଼ିଥିଲା ତ ଇହାଦେ ମୁଇଁ ଟିକେ ଟିଭି ଦେଖସି ଗୋ ମା ବୋଲୁଛେ ହେଟା। ଆଉ ଦେଖୁନ୍, ମୁହଁକେ କେନ୍ତା କରୁଛେ ମୋର୍ ବେଟା, ଟିଭି ଦେଖୁଛେ ହେଟା, କାର୍ଟୁନ୍ ଦେଖୁଛେ। ଆଉ ଭଲ୍ ଲାଗ୍ସି, କ୍ୟୁଟ୍ ଲାଗ୍ସି ନା ନିଜର୍ ବେଟାର ଏନ୍ତା ଆକ୍ଟିଭିଟିସ୍ ମାନେ ଦେଖଲେ। ଦେଖୁନ୍, ଇଟା ତାର୍ ସାର୍ଟ ପ୍ୟାଣ୍ଟ ମୁଇଁ ଚଉତି ଚଉତା ଦଉଛେଁ ସବୁ, କପଡ଼ା ଲତା ସବୁ ରଖି ରୁଖା ଦେମା। ଆର୍ ସିଆଡ଼େ ତ ଆମର୍ ଲିମ୍ ଫୁଲ୍ ବସେଇଛୁଁ, ଦେଖମା ଫେର୍। ରନ୍ଧା ବଢ଼ା ସରୁଛେ ନ ଫ୍ରେଣ୍ଡ ମାନେ, ଆଉ ବେଶୀ କିଛି ଆଇଟମ୍ ନି ବନେଇନ ମୁଇଁ। ଆଉ ହେତ୍କି ବନେଇଛେଁ ନ, ଫେର୍ ବି ତ ଅଥା ଲାଗି ଯାଉଛେ ଫ୍ରେଣ୍ଡ ମାନେ। ଦେଖୁଛନ୍, ଡ୍ୟୁଟି, ଫେର୍ ଇଆଡ଼େ ରନ୍ଧା ବଢ଼ା, ଇଆଡ଼େ ଆମର୍ କ୍ରିସ୍ ତାର୍ ପାଠ୍ ପଢ଼ା, ତାର୍ ଲାଗି ତାହାକେ ଟାଇମ୍ ଦେବାର୍ ପଡ଼୍ସି, ଛୁଆ ଅଛେ ତାଲି କିନି। ଆଉ ଦେଖୁନ୍, ଏଟା ମତେ କାଁ କାଣା କହୁଥିଲା, ମା ଗୋ, ଆରୁ ତମେ କାଁ ବୋଲବେ, ସବୁବେଲେ କହେସ ଯେ ମତେ ହେନ୍ତା ଫ୍ରେଣ୍ଡ ମାନେ ବୋଲି କହୁଥିଲା ହେଟା। ଆଉ ମତେ ପଚରଉଥିଲା ଯେ କିଛି ନି କହରେ ବେଟା, ତୁଇ ତ କେ ରାଜା ବେଟା ଏ, ସୁନା ପୁଅ ବୋଲବେ ବୋଲି କହୁଥୁନି ଯେ ହେନ୍ତା କେଁ ବୋଲୁଥିଲା ହେଟା। ମୁହଁ ଦେଖୁନ୍ କେନ୍ତା କରୁଛେ ଯେ, ଆଉ ତମେ ସବୁବେଲେ ହେନ୍ତା ବୋଲସନ ମା ବୋଲୁଛେ ମତେ। ଭଲ୍ ଲାଗ୍ସି ନା ଫ୍ରେଣ୍ଡ ମାନେ? ବହୁତ କ୍ୟୁଟ୍ ଏ ମୋର୍ ବେଟା, ମୋର୍ ଲାଗି ତ ବହୁତ ଇମ୍ପୋର୍ଟାଣ୍ଟ ବି ଏ। ତ ଦେଖୁନ୍, ଇଟା ମୁଇଁ ରଖାରୁଖି କରୁଛେଁ, କାଁ କାଣା ମାନେ ମତେ ହେଟା କହୁଛେ ଦେଖୁନ୍। ଆଉ ମୁଇଁ ହେଟା ନି ଦେଇନ, ସାଉଣ୍ଡ ମ୍ୟୁଟ୍ କରିଦେଇଛେଁ। ଆଉ ଆପଣମାନେ ଏନ୍ଜୟ କରୁନ୍ ଭିଡ଼ିଓ ମୋର୍ ବେଟା ସାଙ୍ଗେ, ମୋର୍ ସାଙ୍ଗେ, ଆମର୍ ମା ପୁଅ ସାଙ୍ଗେ। ଇଟା ଦେଖୁନ୍, ଆମରଟା ରେଡ଼ି ହେଇଗଲାନ। ଇହାଦେ ଯେନ୍ ଭାଜି କରି ରଖିଥିନା ବଡ଼ି ପକେଇଦେମା। ଆପଣମାନେ ଚାହେଲେ ବଡ଼ିକେ ଟିକେ ଚୁନା ଚୁନା କରିଦେବେ। ମୁଇଁ ପାତିଆରେ ଖେଚି ଦଉଛେଁ ଆଉ ମୋର୍ ବଡ଼ି ବହୁତ ସଫ୍ଟଟା କିନି, ମୋର୍ ମା ବନେଇକରି ପଠେଇଛନ୍। ବେଲେ ହେଟା ପାତିଆରେ ଟିକେ ଖେଚିଦେଲେ ବି ହେଇଯାଏସି, ହେଥିର୍ଲାଗି ମୁଇଁ ହେଟାକେ ଚୁନା ନି କରିନ। ଆପଣମାନେ ଚାହେଲେ ଭାଜି ସାରିଲେ ପାଣି ଟିକେ ବି ପକେଇଦେବେ, ବୁତରି ଯାଇଥିସି, ହେନ୍ତା କଲେ ବି ହେବା, ନାହେଲେ ଟିକେ ଦରଦରା କରିଦେବେ, ଚୁନା କରିଦେବେ ବେଲେ ବି ହେବା। ଆପଣମାନଙ୍କୁ ଯେନ୍ତା ସୁବିଧା ଲାଗ୍ବା କରବେ। ମୁଇଁ ବାକି ପାତିଆରେ ଖେଚି ଖୁଚା କରି ବିଲେଇ ଦେସି। ମତେ ଆର୍ ବେଶୀ ବିଲାଲେ ବି ଭଲ୍ ନି ଲାଗେ, ଟିକେ ପିସ୍ ପିସ୍ ଥିଲେ ଭଲ୍ ଲାଗ୍ସି। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ପୁରା ଆମର୍ ବଡ଼ି, ବାଇଗନ୍, ଆଲୁ, ଟମାଟୋ, ଲିମ୍ଫୁଲ୍ ହେଇଛେ, ପୁରା ଲଟପଟା ହେଇକରି ବଢ଼ିଆ ଦିଶୁଛେ କି ନି କହୁନ୍? ବହୁତ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି, ଆପଣମାନେ ବନାବେ। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଲିମ୍ଫୁଲ୍ର ବଡ଼ି, ବାଇଗନ୍, ଆଲୁ, ଟମାଟୋ ପକେଇକରି ଯେନ୍ ବନାନା, କେତେ ସୁନ୍ଦର ଦିଶୁଛେ ଆଉ ବହୁତ ଟେଷ୍ଟି ହିଁ ହେଇଛେ। ଦେଖୁନ୍ ଆପଣମାନେ କେନ୍ତା ଲାଗୁଛେ ଯେ ଆପଣମାନଙ୍କୁ। ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଆପଣମାନେ ବନାବେ, ଟ୍ରାଏ କରବେ, ହେନ୍ତା ନି ବନାନ୍ ବେଲେ। ଆଉ ଘେ ଅଲଗା ଟାଇପ୍ର ଆମେ ସେୟାର କର୍ମା। ଦେଖୁନ୍, ବଡ଼ି ବି ପୁରାପୁରି ମ୍ୟାସ୍ ହେଇଯାଇଛେ। ଦେଖୁନ୍, ପୁରା ପିସ୍ ପିସ୍ ହେଇଯାଇଛେ, ଭଲ୍ ଲାଗ୍ସି ଏନ୍ତା। ବନାବେ ଆପଣମାନେ ଆଉ ଟ୍ରାଏ କରବେ। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ କାଣା କାଣା ବନାନା ଟିକେ ଦେଖିଦେମା। ଇଟା ଆମର୍ ଲିମ୍ଫୁଲ୍ ଦେଖୁନ୍, ବଡ଼ି ଆଉ ଟମାଟୋ ମାଖ, ଆଲୁ ବାଇଗନ୍ ଦେଇକରି ବନେଇଥିନା ଯେନ୍ ଲିମ୍ଫୁଲ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ପୁରା। ଆଉ ଇଟା ଆମର୍ ସେ ଗଏଁଠ୍ କୁବିର ଭଜା ଟାଇପ୍ର ଯେନ୍ ବନେଇଥିନା, ପିଆଜ, କଞ୍ଚା ମିର୍ଚା, ଶୁଖା ମିର୍ଚା, ଜିରା, ସୁରସୋ ଦେଇକରି। ଆଉ ଇଟା ଆମର୍ ଡାଲି ଏ, ରାହାଡ଼ି ଡାଲି ବନେଇଛେଁ। କ୍ରିସ୍ ରାହାଡ଼ି ଡାଲି ଭଲ୍ ପାଏସି, ହେଥିର୍ ଲାଗି। ଆଉ ଇଟା ଆମର ଭାତ ଏ ଫ୍ରେଣ୍ଡ ମାନେ, ଆଉ ଇଟା ପଣସ ଭଜା। ଦେଖୁନ୍ ଫ୍ରେଣ୍ଡ ମାନେ, କେନ୍ତା ବଢ଼ିଆ କ୍ରିସ୍ପି କ୍ରିସ୍ପି ହେଇଛେ। ଆଉ ଇଟା ମୁଇଁ କାକୁଡ଼ି ଟିକେ କାଟିଛେଁ। ଆଉ ଆଜ୍ଞା ଆଏଲେ ଆଜ୍ଞା ଲାଗି, ଆମର୍ ବେହେରା ଆଜ୍ଞା ଲାଗି ବନାମା ଆମେ ଅମଲେଟ୍ ପରେ, ଅଣ୍ଡା ଅମଲେଟ୍ ବନେଇଦେମି ମୁଇଁ। ବାକି ସବୁ ଖାନା ପିନା ରେଡ଼ି ହେଇଗଲା। ଆଜ୍ଞା ନି ଆଏବାର୍ ତେଲ୍, ଆଏଲେ ଅଣ୍ଡା ଅମଲେଟ୍ ଗୁଟେ ବନାମା, ତାପରେ ଖାନା ପିନା ଷ୍ଟାର୍ଟ କର୍ମା। ଫ୍ରେଣ୍ଡ ମାନେ, ଆପଣମାନଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା ବତାବେ, ମତେ କମେଣ୍ଟ କରବେ, ଆଉ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲିକରି। ଆଉ ମୋର୍ କ୍ରିସ୍‌ର ପଢ଼ାପୁଢ଼ି ସବୁ ସେୟାର କଲି ମୁଇଁ ଆପଣମାନକର୍ ସାଙ୍ଗେ, ତ ଆଶା କରୁଛେଁ ଭଲ୍ ଲାଗିଥିବା ବୋଲିକରି। ଆଉ ସବସ୍କ୍ରାଇବ୍ କରିଦେବେ ଯେନ୍ ମାନେ ନି କରି। Thank you so much, bye bye.